ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ଦିନ ଥିଲା ଶନିବାର, ତ ଇଟା ଆମେ କରୁଥିନୁ ଶନି ମେଲା। ଆମେ ଆକ୍ଚୁଆଲି ମାଘ ମାସେ କରବାର୍ ଥିଲା, ତ ଚାରି ପାଲି କରି କରି 5 ନମ୍ବର ପାଲି ବଢ଼ାସନ୍ ଶନି ମେଲାକେ, ଲେକିନ୍ ଆମେ ପାଞ୍ଚି ପାଲି ଗୁଟେ ଦିନେ କରି ଦଉଥିଲୁ। ଟିକେ ଅସୁବିଧା ହେଲା ବେଲେ ନାଇଁ କରି ପାରଲୁ, ବେଲେ ପଣ୍ଡିତକେ ପଚରାଲୁ, ବେଲେ ସେ କହିଲେ କି ନାଇଁ କରଲେ ଚଲବା, ଏକା ସାଙ୍ଗେ ପାଞ୍ଚି ପାଲି କର୍ମା ବୋଲିକିନା। ତ ଇଟା ଆମେ ପାଞ୍ଚି ପାଲି କରୁଥିଲୁ। ତ ଇଟା ସଂକଳ୍ପ ନେବାର୍ ଟାଇମ୍ ଥିଲା, ତ ଆମକେ ଦୁଇ ଲୁକର୍ ଚୁନି ଆଉ ତାକର୍ ଗାମଛାକେ ଇଟା ଗଣ୍ଠଲା କରୁଥିଲେ। ତାପରେ ଇଟା ପୂଜା ଷ୍ଟାର୍ଟ ହେଇଥିଲା, ଟିକା ଟୁକି ସମସ୍ତଙ୍କୁ ଲଗଉଥିଲେ, ମହାପ୍ରଭୁକେ ଲଗେଇ ଲୁଗା କରି, ତାପରେ ଆମକୁ ମାନକୁ ଯେନ୍ ମାନେ ପୂଜାରେ ବସିଥିଲୁ। ଟିକେ ଟାଇମ୍ ଲାଗ୍ସି ପୂଜାଟା, କାଁ ହେଲା ଯେ କି ନା ପାଞ୍ଚ ପାଲିରଟା ଗୁଟେ ଦିନ କଲା ବେଲକେ ଟିକେ ଟାଇମ୍ ହେଇଯାଏସି। ସକାଲୁ 12 ବଜୁ ପୂଜା ଷ୍ଟାର୍ଟ କରିଥିଲୁ, ତ ବେଲ୍ ବୁଡ଼ି ଯାଇଥିଲା ପୁରା ପୂଜା କରୁନ୍ କରୁନ୍, 6:30, ହଁ, 6:30 ହେଇଯାଇଥିଲା ପୁରା ସରୁନ୍ ସରୁନ୍ ପୂଜାଟା। ଆଉ ମୁଇଁ ବହୁତ ଦିନୁ ଭାବିଥିଲି, ପୁରୁଣା ଘର୍ ଥିଲା ବେଲେ ହେତେବେଲେ ଥରେ କରିଥିଲି, ବେଲେ ମନେ ମନେ ଭାବିଥିଲି କି ଯେତେବେଲେ ଫେର୍ ନୂଆ ଘର୍ ବନବା ବେଲେ ଜରୁର୍ କରବି ବୋଲିକିନା। ଆଉ ମାଘ ମାସେ କେନ୍ସି ବି ପୂଜା, ମଗଶିର୍ ହେଲା, ମାଘ ହେଲା, କାର୍ତ୍ତିକ୍ ହେଲା, ଇ ମାସେ କରବାରଟା ଭଲ୍ ଏ କହେସନ୍। ବେଲେ ଇଟା ମୁଇଁ ମଗଶିର୍ ମାସେ ତ ହେଇ ନାଇଁ ପାରଲା ବେଲେ ମାଘ ମାସେ କର୍ମା ବୋଲିକରି କହିଥିଲୁ, ଏଇଟା କରୁଥିଲୁ। ଲାଷ୍ଟ ଶନିବାର ଥିଲା ମାସର, ଶୁକ୍ଲ ପକ୍ଷର ଶନିବାର ଥି କର୍ମା ବୋଲିକରି କହିଥିଲେ ପୂଜାରୀ। ତ ଏଇଟା ପୂଜା ପୂଜି ବହି ବୁହା ପଢ଼ି ପଢ଼ା କରି ସବୁ ସରଲା। ଏଇଟା ଲାଷ୍ଟରେ ହୋମ ହଉଥିଲା। ବେଲେ ଅଧା ଅଧା ଘରର୍ ଲୋକମାନେ ଆସୁଥିଲେ, ଯାଉଥିଲେ, ଆଉ କଣ୍ଟିନ୍ୟୁ ତ ହେତେବେଲ୍ ବସି ନାଇଁ ପାରନ୍ ନା ସମସ୍ତେ। ଆଉ ପଡ଼ାର ସମସ୍ତଙ୍କୁ କୁହା ହେଇଥିଲା, ଅଧା ଆସନ୍, ଅଧା ବସନ୍, ଯାନ୍, ଏନ୍ତା କରି କରି ଆସି ଯାଇକରି ସମସ୍ତେ ପୂଜା ଦେଖୁଥିଲେ। ଏଇଟା ହୋମ ହଉଥିଲା ବେଲେ ପୁରା ଧୂଆଁ ଧୂଆଁ ହେଇଯାଇଥିଲା ଚାରିଆଡ଼େ। ବାକି ହୋମର ଧୂଆଁଟା ଘର ସାରା ମାନେ ଫੈଲବାରଟା ଭଲ୍ ଏ କହେସନ୍। ଆଉ ଭଲ୍ ଲାଗ୍ସି କେନ୍ସି ବି ପୂଜା ପାଠ କଲେ। ମୁଇଁ ତ ମଝି ମଝିତେ ଟିକେ ଉଠୁଥିଲେ ଥିଲି, ଲେକିନ୍ ସିଂ ବାବୁ ପୁରା କଣ୍ଟିନ୍ୟୁ ପୂଜାଥି ବସିଥିଲେ। ମୁଇଁ ଇଆଡ଼େ ସିଆଡ଼େ ଟିକେ ଇମାନଙ୍କୁ ଚାହା କଫି କୁପା ମଝି ମଝିତେ ଟିକେ ଟିକେ ବ୍ରେକ୍ ନେଇକଲି, ଚାହା କଫି ଆଉ ଦହି ପାଏନ୍ ବନେଇ ବନେଇ ଦଉଥିଲି। ଏ ଦିନଟା ଉପାସ ଥିଲା, ମାନେ ଅନ୍ନ ନାଇଁ ଖାଇବାର୍ ଥିଲା। ପୂଜା ସରଲେ ଏତ୍କରେ ଯେନ୍ଟା ହେଲେ ବିନା ପିଆଜ ଲେସୁନ୍ର ଖାଇପାରବେ ବୋଲି ପୂଜାରୀ କହିଥିଲେ। ତ ହେ ହିସାବ୍ ଥି ପୂଜା କରିଥିଲୁ, ଆମେ ବସିଥିଲୁ ପୂଜାରେ। ଆଉ ଇ ଦାଦାକେ ଆମେ ପ୍ରାୟ ଡକାସୁଁ ସବୁ ପୂଜାଥି, ଇ ଦାଦା ଭଲ୍ ପୂଜା କରସନ୍। ଯେ ହେନ୍ତା ନାଇଁ, ସମସ୍ତେ ଭଲ୍ ପୂଜା କରସନ୍, ବାକି ଯାହାକେ ଯେନ୍ଟାକେ ସଉକ୍ ଲାଗଲା, ଯାହାକେ ଯାହାର ପୂଜା ପାଠଟା ଭଲ୍ ଲାଗଲା, ହେନ୍ତା କଥା ଏ। ଆଉ ଛୁଆମାନେକୁ ବି ଡାକିଥିଲୁ, ଆସ ହୋମଥି ବସ କହିକିନା। ବେଲେ ମଝିଆ ବୁଇ ଯାଇଥିଲା, ଟ୍ୟୁସନ୍ ଯାଇଥିଲା। ବାକି ଆରତି କଲା ବେଲେ ଆଉ ହୋମ କଲା ବେଲେ ଫେର୍ ତାକେ ଡାକି ଦେଇଥିଲୁ। ବଡ଼ ବି ଥିଲା ପାଖେ, ବାବୁ ବି ଥିଲା ପାଖେ, ଆଉ ସେମାନେ ବି ଟିକେ ଲେଖା ହୋମଥି ଦିଅ କହିଥିଲେ ବେଲେ ଦେଇଥିଲେ। ପୂଜା କଲା ଟାଇମ୍ ଥି ଘରର୍ ବାତାବରଣଟା ବହୁତ ମତଲବ ଶାନ୍ତ ଲାଗ୍ସି, ବହୁତ ଭଲ୍ ଲାଗ୍ସି। କେନ୍ସି ବି ପୂଜା କର, ଗୁଟେ ମାନେ ମାହୋଲଟା ବଢ଼ିଆ ଲାଗୁଥିସି। ଆଉ ଘରର୍ ସଭେ ଥିସନ୍ ବେଲେ ବି ଭଲ୍ ଲାଗୁଥିସି। ମୋର୍ ଶାଶ୍ ପାରନ୍ ନାଇଁ, ବାକି ପୂଜା ଷ୍ଟାର୍ଟ ହେଲା ବେଲକେ ଟିକେ ବେଲ୍ ଆସିଥିଲେ, ସେ ବି ପୂଜାରେ ବସିଥିଲେ ଟିକେ ବେଲ୍, ଆଉ ଫେର୍ ଯାଇଥିଲେ ସେ ଖାନା ପିନା ଖାଇବାର୍ ଲାଗି। ଆଉ ଏନ୍ତେ କରିକିନା ସଭେ ଧୀରେ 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 ଆସିଥିଲେ। ଲାଷ୍ଟ ଏଇଟା ହୋମ ଶେଷ ହେଲା ବେଲେ ଫେର୍ ଆରତି କରାହେଇଥିଲା। ଆରତି ଟାଇମ୍ ଥି ବି ସମସ୍ତେ ଥିଲେ। ବାବୁକେ ବି ଡାକଲୁ, ଆଉ ବାବୁ ତୁଇ ବି କର୍ ବେଲୁ। ବାବୁ, ବଡ଼ ବୁଇ ସବୁତକ ଥିଲେ, ଆଉ ସାନ ବୁଇକେ ବି ଡାକିଥିଲେ। ଟ୍ୟୁସନ୍ନୁ ପଲେଇ ଆଇସଲାନ ଆରତି ଟାଇମ୍ ଥି। ଏନ୍ତା କରି କୁରା କିନା ପୂଜାଟା ବଢ଼ିଆ ବିଧିବତ ହିସାବରେ ହେଲା, ଭଲ୍ ଲାଗଲା, ମନ୍ ଶାନ୍ତି ଲାଗଲା। କେନ୍ ପୂଜାଟେ ଗୁଟେ କରବି କହିଥିବ, ନାଇଁ କରବାର୍ ତକ୍ ଟିକେ ମନ୍ ଶାନ୍ତି ନାଇଁ ଲାଗୁଥାଏ। ମତେ ପୁରା କେନ୍ତା କେନ୍ତା ଲାଗି ଯାଉଥିଲା ନ କି କହିଦେଇଛେ, ନୁହେଁ କରିପାରେ, ନୁହେଁ କରିପାରେ ବୋଲିକିନା ଭଲ୍ ନାଇଁ ଲାଗୁଥାଏ ମନ୍ଟା। ଲେକିନ୍ କାଏଲ୍କା ପୂଜା ହେଲା ବାଦ୍ ବହୁତ ମାନେ ମନ୍କେ ଶାନ୍ତି ମିଲଲା, ବହୁତ ଭଲ୍ ଲାଗଲା। ଆଉ ମତେ ଯେନ୍ଟା ବି କହିଥିବ ଯଦି ପୁରା ହେଇଗଲେ ଭଲ୍ ଲାଗ୍ସି। ଆଉ ଭଗବାନଙ୍କର୍ କୃପାନୁ ସବୁ ଠିକ୍ ଠାକ୍ ଚାଲିଛେ। ଆଉ ହେଥିର୍ ଲାଗି ସବୁ ଭଗବାନ ମଙ୍ଗଲ କରୁନ୍, ସମସ୍ତଙ୍କର୍ ମଙ୍ଗଲ କରୁନ୍, ହେ କାମନା ନେଇକରି ପୂଜାଟା ରଖା ହେଇଥିଲା। ଭଲ୍ ଲାଗଲା ପୂଜା ପାଠଟା ସବୁ। ଆଉ ପ୍ରସାଦରେ ଏଇଟା ବନା ହେଇଥିଲା, ସଭେ ବସିକରି ବନଉଥିଲୁ। ପୁଡ଼ି ଛନା ହଉଥିଲା ଏଇଠାନେ, କ୍ଷୀରି ବନି ସାରିଥିଲା ନ। ଆଉ ତରକାରୀଟା ମୁଇଁ ଉପରେ ଗ୍ୟାସ୍ରେ ହିଁ ବନଉଥିଲି। ବେଶୀ ପୁଡ଼ିଟା କାଣା ଠିଆ ହେଇକରି ଛାନବାର୍କେ ଟିକେ ଅସୁବିଧା ହେସି ବେଲେ ଆମେ ଏଇଟା ଚୁଲ୍ହା ଲଗେଇ ଦେଇଥିଲୁ। ଆଉ ହେଇନେ ବସିକିନା ଛାନୁଥିଲେ ସମସ୍ତେ ଇଟା ପୁଡ଼ି। ମୋର୍ ସାଙ୍ଗକେ ବି ଡାକିଥିଲି ଗୁଟେ, ସେ ବି ଆସିଥିଲେ ଇଟା। ଆଉ ମୋର୍ ଜେଠାଣ୍ ମାନେ ମିଶିକରି ଇଟା ପୁଡ଼ି ବନେଇଥିଲେ, ମୁଇଁ ଚନା ତରକାରୀ ବନେଇ ଦେଇଥିଲି ଉପରେ, ଆଉ ଇଟା ଖିରି ବି ବନା ହେଇଥିଲା। ଏନ୍ତା କରି କରି ସମସ୍ତେ ପ୍ରସାଦ ଖାଇ ଖୁଆ କରି ପୂଜା ଶେଷ ହେଲା।